ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଉ ଇଟା ଦେଖୁନ୍, ମହାରାଜ ଆମର୍ ଶୁଇଛନ୍। ଆଉ ରାତିକା ଯାଇଥିଲେ ମକର ଦେଖି, ଆଉ ସେନ ଗାନା ବାଏତ୍ କାଁ କାଟା କଲେ, ରାତି ଉସିନ୍ଦ୍ରା ହେଇକିରି ଆଇଛନ୍। ତ ଶୁଇଛନ୍ ଆଉ ମିସ୍ତ୍ରୀ ଆଜକା ବାହାରିଛନ୍ ଆମର୍। ଆଉ ବାକି ଯେନ୍ ଟିକେ ମିକେ କାମ୍ ଅଛେ ସେଟା କରିନେବେ, ତାପରେ ମୁଇଁ ଘର୍ ଦୁଆର୍ ଟିକେ ସଫା କରମି। ତ ଇଟା ଟାଇମ୍ ହଉଥିଲା ନା, 1:30, 2 ଆଡ଼କେ ହେଇଯାଇଥିଲା। ତ ଟିକେ କଲା କି ମିସ୍ତ୍ରୀ ଯେତେବେଲେ ପଲେଇ ଗଲେ 2:30 ବଜେ ଆଡ଼କେ, ତାପରେ ମୁଇଁ ଇଟା କିନି ଭାବଲି, ଚାଲ ଇ ଘରକେ ଟିକେ ସଫା କରାଯାଉ, ଲାଟ୍ରିନ୍ କହେସିଁ ଇଟା, ବାଥରୁମ୍ ଆଉ ଇଟା କିଚେନ୍‌କେ ଟିକେ ଯେନେ ମାନେ କି ପଲସ୍ତର କଲା ବେଲକି ଯେନ୍ ସିମେଣ୍ଟ କାଁ କାଟା ମାନେ ନା ପଡ଼ିଥିସି କେଁ, ସେଟା ମାନେ ଟିକେ ସଫା କରିନେମି, ଇହାଦେ କଞ୍ଚା ଅଛି ବେଲକି। ଯେତେବେଲେ ଇଟା ଶୁଖିଯିବା ନା, ସେତ୍କି ବେଲେ ସବୁଆଡ଼େ ଉଡ଼ବା କେତନି କେତେ। ତ ହେଥିଲାଗି ମୁଇଁ ଭାବଲି କି କଞ୍ଚା କଞ୍ଚା ଅଛି ବେଲକେ ସବୁକେ, ମାନେ କି ରେତି ରୁତା ବି ଦେସି, କାଁଜେ ବେଲେ ଦେଖ, ଶୁଖିଯିବା କିନି ବେଲେ ଛଡ଼ାବାର୍‌କେ ଫିର୍ ମହା ମୁସ୍କିଲ୍ ଲାଗ୍ବା ମତେ। ଆଉ କଞ୍ଚା କଞ୍ଚା ଅଛି ବେଲେ ଯେନ୍ ଚୁତା ଚୁତା ପଡ଼ିଛେ, ସେଟା ମାନକୁ ମୁଇଁ ଏନ୍ତା ରେତି ରେତି କରନିଥି ଭଲସେ ସଫା କରି ଦଉଛେଁ। ଆଉ ତାପରେ ସବୁକେ ଜୁଗରେଇ ନେମି ଗୁଟେ ବସ୍ତାଥି। ତ ଦେଖୁନ୍, ହେଟା ମୁଇଁ କିନି ଏନ୍ତା ସୋ ସଫା କଲି ଯେ ନା ହେଲା। ତ ଇନ ମିସ୍ତ୍ରୀ କରନିଥି ଛାଡ଼ିକିରି ଯାଇଥିଲେ, ତ ସେଥି ସଫା କଲି ବେଲେ ଭଲସେ ଉତ୍କି ଯାଇଛେ ସବୁ। ଆଉ ତାପରେ କିନି ମୁଇଁ ସବୁକେ ଇଟା କେଚରା ଫିକାଥି, ଯେନ୍ କୁଲେଇ ଛୁଆଥି, ସବୁକେ ଏନ୍ତା ଜୁଗରେଇ ଜୁଗରେଇ କରି ବସ୍ତା ଗୁଟେଥି ଭରତ୍ ଯିମି। ଆଉ ଇଟା ଯେତେବେଲେ ପୁରା ପେକ୍ ହେଇଯିବା, ସେତ୍କି ବେଲେ ଯିମି ଆଉ ଫିକି ଆଏମି। ତ ବାସ୍, ଇଟା ସବୁ କାମ୍। ଆଉ ଇ ଘରର୍ ଲାଗି ବୋଲିକିରି କିନି ସବୁ ଘର୍ ମଇଲା ହେଇଯାଉଛେ, ମାନେ କି ଇ ଘରୁ ଦେଖ, ଯିଏ ବି ଆସ୍ଲେ ଇ ଘରକେ ଆଉଛନ୍, ଘାଏ ରତରେ କେନ୍ତା ବନେଇଛେ ବୋଲିକରି। ତ ଆସିକିରି ଇନ କିନି ଯାଇ ଯାଇକିରି ଫେର୍ ଅଲଗା ଆଡ଼କେ ଯାଉଛନ୍ ବେଲେ ସେ ସିମେଣ୍ଟ ଯେନ୍ ହେଇଛେ, ଗୋଡ଼୍ ମାନକେ ଲାଗିଛେ, ଗୋଡ଼୍ ମାନଙ୍କରଟା ସବୁଆଡ଼େ ହେଇକିରି ତାହାର ସେଟା କିନି ଶୁଖିକିରି ତାହାର ବନ୍ଧାଲା ବେଲକେ ସବୁ ଗୁତି ଉଡ଼ି ଯାଉଛେ। ତ ହେଥିର୍ ଲାଗି ତ ଆଜକା ଖାନା ପିନା କିଛି ନି ହୁଏ, ମୁଇଁ ଖାଲି ମା'କେ ଦେଇ ଦେଇଥିଲି ଖାଇବାର୍ ଲାଗି। ଆଉ ଇଟା ଦେଖୁନ୍, 2:30, 3 ପାସ୍କେ ହେଇଗଲାନ, ଆମେ ଖାନା ନିହେ ଖାଉଁ। ମହାରାଜ ରାତି ଉସିନ୍ଦ୍ରା ହେଇଥିଲେ ତ ଦିନ ଭରିଆ ଆଜକା ଶୁଇଛନ୍, ଇହାଦେ ଜଷ୍ଟ ଉଠିକିରି ସେ ଗାଧି ଯାଇଛନ୍। ତ ମୁଇଁ ଭାବଲି କି ସେ ଆସ୍ବେ ବେଲେ ତାହାର ଖାଏମୁ ସାଙ୍ଗେ କହିକିରି। 3, 4, 4, 4:30 ହେଇଗଲା ଖାଏବାର୍‌ଟା ଆଜକା ଆମର୍। ଆଉ ବାଇଗନ୍ ଆଲୁ ଝୋଲ୍ ଟିକେ କରିନେଇଛେଁ, ଭାତ୍ ଦାଏଲ୍ କରିନେଇଛେଁ। ଆଉ ମା ତ ତାକର୍ ଆମଚୁର୍ ଟିକେ ଚିଟକିକିରି ଖାଏସନ୍, ପତାଲ୍ ଚିଟକିବ କହେଲେ ନାଇଁ ବଲସନ୍। ତାହାକୁ ପତାଲ୍ ଚିଟକା ଇଥର ମନ୍‌କେ ନାଇଁ ଆଏବାର୍, କାଁଜେ ବେଲେ ଢୋମୋ ପତାଲ୍ ଯେନ୍ ବଢ଼େ ବଢ଼େଟା ନାଇଁ ଥିସି କେଁ, ତାର୍ ପଛଗୁତି ଯେନ୍ ନାଇଁ ସିଝେ, ହେନ୍ତା ପତାଲ୍ ମାନେ ଅଛେ ଇଟା। ତ ହେଥିର୍ଲାଗି ସେ ଟିକେ ମନା କରବାର୍, ତ ହେଥିର୍ଲାଗି ଆମଚୁର୍ ଚିଟକିକିରି ସେ ଭାତ୍ ଦାଏଲ୍ ଥି ଖାଇଦେଲେ। ତ ଇଟା ମୁଇଁ ସବୁକେ ସଫା କଲି, ତାପରେ ଉପର୍ ଯେନ୍ ବାର୍ଜା ଅଛେ, ବାର୍ଜା ମାନେ ଯେନ୍ ପଥର୍ ଯୁଡ଼ି ନା ଦେଇଛେଁ କେଁ ମୁଇଁ ଉପରେ, ସେଥି ବି କିନି କେତେ ଦିନୁ ସିରମିଟ୍ ପଡ଼ିକିରି ଶୁଖିକିରି ପୁରା ରେକଡ଼େଇ ଗଲାନ। ତ ସେଟାକେ ବି ଆଜକା ମୁଇଁ ଇଟା କରନିଥି କୁଡ଼ି କୁଡ଼ି କିରି ସଫା କରି ନଉଛେଁ। ଆଉ ଇ ଭିଡିଓକେ ନା ମୁଇଁ କଣ୍ଟିନ୍ୟୁ କରମି ଆପଣମାନକର୍ ସାଙ୍ଗେ। ଆଉ ଦେଖମା, କେତେ କେତେ କାଣା କେତେ ଦୂର୍ ଯାଉଛେ ଭିଡିଓଟା ଯେ। ଆଉ କାଏଲ୍‌କା କିନି ଗୁଟେ ଭିଡିଓଟେ ଛାଡ଼ିଥିଲି ମୁଇଁ, ସଂକ୍ରାନ୍ତି ଦିନ, ଲେକିନ୍ ନା ସେଟା ସଂକ୍ରାନ୍ତି ଦିନର୍ ଭିଡିଓ ନାଇଁ ଥାଇ, ଆରେ ଦିନର୍ ଭିଡିଓ ଥିଲା। ଆରେ ଦିନେ ମାନେ ତାର୍ ଆରେ ଦିନର ବି ହେଇପାରେ, କାଁଜେ ବେଲେ ଦେଖ, ମୁଇଁ ଟିକେ ଟିକେ ଇ କାମ୍ ବୁତା ଲାଗି କିନି ଟିକେ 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 ଭିଡିଓ କରି କରି ରଖୁଛେଁ। ଆଉ ଯେତେବେଲେ ଏଡିଟିଂ କରୁଛେଁ, ସବୁକେ ଯୁଡ଼ି ନଉଛେଁ ଆଉ ଦେଇ ନଉଛେଁ କିନି, ବେଲେ ହେଥିର୍ ଲାଗି ମାନେ କି ଅଣ୍ଡା ମୁଇଁ ଆମଲେଟ୍ କରିଥିଲି, ତ ସଂକ୍ରାନ୍ତି ଦିନ ବିଲକୁଲ୍ ନାଇଁ କରିଥାଇ ଆମେ ଅମଲେଟ୍। ଆଉ ତାର୍ ଆରେ ଦିନେ ମାନେ ବୁଧବାର ଦିନ କରାହେଇଥିଲା, ଗୁରୁବାର ଦିନ ଆମେ ଆମଲେଟ୍ ନାଇଁ କରିଥାଇ। ତ ସେଥିର୍ଲାଗି ଲୋକକୁ କନଫ୍ୟୁଜନ୍ ହେଇଗଲା କି ଗୁରୁବାର ଦିନ ସଂକ୍ରାନ୍ତି ଦିନ କେନ୍ତା କରି ଅମଲେଟ୍ କରୁଛ, ଖାଉଛ କହିକିରି। ତ ହେନ୍ତା ବିଲକୁଲ୍ ନୁହେଁ, ସଂକ୍ରାନ୍ତି ଦିନ ସମସ୍ତେ ମାନସନ୍। ସୋଷ୍ ସଂକ୍ରାନ୍ତି ଥି ପଛେ ଆମେ ନା ମାନୁ, ବାକି ମକର ସଂକ୍ରାନ୍ତି ସମସ୍ତେ ମାନସନ୍। ତ ସେଥିର୍ଲାଗି ଆପଣମାନଙ୍କୁ ଗଲତି ହେଇଯାଇଛେ। ଆଉ ଦୁର୍ଭାଗ୍ୟ ଥି ମୁଇଁ ହେଇ ଗୁଟେ ଶାଢ଼ୀ ଥି ବୋଧେ ଦୁଇଟା ଭିଡିଓ ବନେଇ ଦେଇଛେଁ, ତ ହେଥିର୍ଲାଗି ଅଧା ଲୋକକୁ ହେନ୍ତା ହେଇଯାଇଛେ। ତ ଦେଖୁନ୍, ଏଟା କିନି ମୁଇଁ ସବୁ ସଫା ସୁତରା କଲି, ବାଏଲ୍ ମ୍ୟାଟ୍ ଯାହା ଯାହା ହେଇଥିଲି ଧୁଇ ପୁଛିକିରି, ତାପରେ ଧୁଇ ପୁଛି ମାନେ ମୋର୍ ଗୋଡ଼୍ ହାତ୍ ଧୁଇକିରି, ଆଉ ସେ ଜାଗାକେ ନି ହେ ଧୁଏଁ। ତ ପତାଲ୍ ପୁଡ଼େଇ ଦେଇଥିଲି ଇଟା ପାତାଲ୍ ଘଣ୍ଟା। ତ ଦେଖୁନ୍, ବିଲକୁଲ୍ ଭି କିନି ଭଲ୍ ପାତାଲ୍ ଘଣ୍ଟା ନୁହେଁ, ତାର୍ ପଛଗୁତିଟା ବିଲକୁଲ୍ ନା ସିଝବାର୍। ତ ହେଣ୍ଡୁଆ ଟିକେ ଦେଇ ଦେଇଛେଁ ଏଥି, ହେଣ୍ଡୁଆ, ପାତାଲ୍ ଘଣ୍ଟା, ଲେସୁନ୍, ମିର୍ଚା କରି ଚିଟକୁଛେଁ, ବଡ଼ା ବଢ଼ିଆ ଲାଗ୍ସି ଏନ୍ତା ଚିଟକା ଖାଏବାର୍ ଲାଗି ମତେ। ବହୁତ ଦିନ ହେଇଗଲାନ ହେଣ୍ଡୁଆ, ମାନେ କି ପାସରି ଦେଇଥିଲି ହେଣ୍ଡୁଆ ମୋର୍ ପାଖେ ଅଛେ ବୋଲିକରି। ତ ଆଜ୍ ଭାବଲି ଚାଲ ହେଣ୍ଡୁଆ ଟିକେ ବହରାସିଁ ଗା କହିକିରି। ଆଉ ଏଇଟା ମୁଇଁ ଖାଇ ବସୁଛେଁ। ମହାରାଜ ନୁହେଁ ଗାଧନ୍, ମୁଇଁ ଭାବୁଥିଲି ଫଟ୍ ସେ ସେ ଗାଧି ପଲାଲି ବୋଲିକିରି, ଦେଖଲା ବେଲକେ ସେ ଗାଧି କାଣା ଯାଏତେ, ସେ ବାହାରେ ଖରା ତାପୁଛନ୍ ଦୁଆରେ ବସିକରି। ତ ମୁଇଁ ଭାବଲି କି ଆଉ ନାଟା କେନ ଖାଏସିଁ ବୋଲିକିରି। ଖାଇ ଖୁଆ ସାରଲି, ଘାଏ ବାଗେ ଢଲଙ୍ଗି ଥିଲି ମୁଇଁ, ଯେନ୍ତା କି ଅଧା ଘଣ୍ଟା ଆଡ଼କେ, ମାନେ ଶୁଇ ନେଇ, ଢଲଙ୍ଗି ଥିଲି ଖାଲି। ତାପରେ ଇଟା ଟାଇମ୍ ହେଇଗଲାନ 4:30, 5 ବଜିଗଲାନ, ଖୁରି ଗିନା ନାଇଁ ମାଞ୍ଜିନ, ଥୁଇ ନେଇଛେଁ ଖୁରି ଗିନା ମାନକୁ। ତ ତ ସେଟା ବାରି ଗୁତି ବୁତରେଇ ନେଇଛେଁ ପାଏନ୍ ପୁନା ଦେଇକରି। ତାପରେ ଇଟା ମୁଇଁ ସନ୍ଧ୍ୟା ବେଲର୍ ଯେତ୍କି କପଡ଼ା ଲତା ଶୁଖୁଥିଲା ସବୁ ଆନିକିରି ଗଦେଇଛେଁ ପଲଙ୍କ୍ ଥି। ଆଉ ତାପରେ କିନି ମୁଇଁ ଝାଡୁ କରିନେମି, ସବୁଆଡ଼େ ବଣ୍ଢେଇ ଚତରେଇ ନେମି, ବେଲବୁଡ଼ିଆ ବନ୍ଢା ଚତରା ଯେନ୍ଟା ବି। ଆଉ ତାପରେ ଇ ଭିଡିଓକେ ମୁଇଁ କଣ୍ଟିନ୍ୟୁ କାଏଲ୍ ତକ୍ କର୍ମି। କାଏଁଯେ ବଏଲେ କାଏଲ୍କା ରନ୍ଧା ଘରର୍, ଆଏଜ୍କା ମୁଇଁ ଯେହେତୁ ସବୁ କିଚେନ୍ର କ୍ଲିନିଂ ଦେଖଉଛେଁ ଆପଣମାନଙ୍କୁ, ତ ମୁଇଁ ଭାବଲି ଇ ଭିଡିଓକେ କଣ୍ଟିନ୍ୟୁ କର୍ମା, କାଏଁଯେ କାଏଲ୍ ସକାଲୁ ମତେ ଫିର୍ ସେ ଇଟାକେ ସଫା କରବାର୍ ଅଛେ, ଧୁଆ ପୁଛା କରବାର୍ ଅଛେ ମାନେ କି। ଆଉ ଆପଣମାନେ ଦେଖୁଥିବେ, ଆମର୍ ଘରଟା ପୁରା ଧୁବ୍ ଧୁବ୍ ହେଇଯାଇଛେ, ପୁରା ସିମେଣ୍ଟ ସିମେଣ୍ଟ। ତ ଇଟା ସବୁ ହେଇଯାତା କିନି ବେଲେ ମୁଇଁ ସେଟା ରନ୍ଧା ଘରକେ ଡେଗାତି। ଆଉ ସମସ୍ତେ କହୁଥିଲେ, "ଦିଦି, ପୂଜା ପାଠ କରବ କିନି?" ବୋଲି। ତ ପୂଜା ପାଠ କେନ୍ତା କରି ନା କରତି, କରବି, ବାକି ନା ଇଟା ପୁଷ ମାସ୍ ଏ, ବେଲେ ପୁଷ ମାସେ ଥୋଡ଼େ ନା ପୂଜା ପାଠ ହେବା। ତ ହେଥିର୍ ଲାଗି ମୁଇଁ କିନି ଖାଲି ଟିକେ ମାନେ କି ବାହ୍ମଣକେ ଡାକିକି ନଡ଼ିଆ ନୁଡ଼ିଆ ଫଟେଇ ନେମି ଆଉ ମା'କେ ପୂଜା କର୍ମା। ତ ଇଟା ଦେଖୁନ୍, ଇଟା ହଉଛେ ନେକ୍ସଟ ଡେ, ମାନେ ହେଟା ଥିଲା ଗୁରୁବାର ଦିନର୍ ଭିଡିଓ, ଇଟା ହଉଛେ ଶୁକ୍ରବାର ଦିନର୍ ସକାଲୁ ସକାଲୁ। ଆଉ ଗଧା ବୁଡ଼ା ନି ହୁଏ, ଟାଇମ୍ ହଉଛେ 7:30 ଆଡ଼କି ବଜିଥିବା ନ, ଘଡ଼ି ବି ନା ଦେଖି ପ୍ରପର୍ ଟାଇମ୍ ମୁଇଁ କହି ନା ପାରବାର୍। ତ ମୁଇଁ ଭାବଲି କି ଚାଲ, କାଲିର୍ ଯେନ୍ ବନ୍ଢା ଚତରା କରିଥିଲି, ଆଜକା ଟିକେ ପୁଛାପୁଛି କରିଦେସି। କାଏଁଯେ ବେଲେ ପୁଛାପୁଛି ନା କରବ, ପାଏନ୍ ପୁନା ଟିକେ ଦେଇକରି ବେଲେ କିନି ଇଟା ଉଡୁଥିବା ନ ଯେତେବେଲେ ହେଲେ। ତ ବସ୍ ମୁଇଁ ସେଇଟା ଇଟା ବଣ୍ଢେଇକିରି ଇଟା ଚଢ଼ିକିରି ଉପରକେ ସବୁ ସେ ପଥରକେ ପୁଛମି ଇହାଦେ। ଆଉ ଇହାଦେ ଯଦି ଏତ୍କି ଆଣ୍ଟ ଲାଗୁଛେ ବେଲେ ଦିନାଦୁ ଯିବାକି ଆଉ ଇଟା ବିଲକୁଲ ବି ସଫା କରି ନା ହୁଏ। ତ ଇଟା ମହାରାଜ ଆମର ଇଟା ଭିଡିଓ ଟିକେ ଟିକେ କରୁଛନ୍, ଆଉ ତାକର୍ ଭିଡିଓ କରା ଆପଣମାନେ ଦେଖୁଥିବେ କେନ୍ତା ହଲସି ଯେ। ତ ଦେଖୁନ୍, ଇଟା ମୁଇଁ ଭିଡ଼ି ଭିଡ଼ା ହେଇଛେଁ ପୁରା ସଫା କରବାର୍ ଲାଗି। ଆଉ କେତେବେଲେ ଇଟା ପୁରା ହେତା ବାଗିର୍ ଲାଗୁଛେ, ବହୁତ୍ ମାନେ କେନ୍ତା କହେମି, ଆଉ ବହୁତ୍ ସେନ୍ତା ଲାଗିଯାଉଛେ। ଇଟା ସବୁ ପୁରା ହେଇଯାତା ବେଲେ ମୁଇଁ ଫଟ୍ ସେ ମାନେ ଉତାବଲା ହେଇଯାଉଛେଁ ମୁଇଁ, ପୁରା ଉତାବଲି ଯେନ୍ତା ବୋଲସନ୍, ପୁରା ମାନେ ଡେଗବାର୍ ଲାଗି ରନ୍ଧା ଘରକେ। ତ ହେଥିର୍ ଲାଗି କିନି ମୁଇଁ ଇଟା ଜଲ୍ଦି ଜଲ୍ଦି ସଫା କରିଦଉଛେଁ। ଆଉ ରଙ୍ଗ ଟିକେ ଲଗାବାର୍ ଅଛେ, ଆଉ ପାଏନ୍ର କନେକ୍ସନ୍ କରବାର୍ ଅଛେ, ଦୁଇଟା ଜିନିଷ୍ ବାକି ଅଛେ, ବାକି ସବୁ ରେଡି ହେଇଯାଇଛେ ନ। ତ ବସ୍ ଇଟା ସବୁ। ଆଉ କିନି ମାଘ ମାସେ ମୋର୍ ମା ଆଉ କିନି ଏଥର ପୂଜା କରମି ବେଲି ବେଲେ ଆଏମୁ କହୁଥିଲେ, ବେଲେ ଫେର୍ ପୁଷ୍ ମାସ୍ ବେଲେ ତାହାର ଫେର୍ ମୁଇଁ ମୋର୍ ମାକେ ଫୋନ୍ କଲି, "ଏ ମା, ପୁଷ୍ ମାସ୍ ଏ, କେନ୍ତା କର୍ମା ଗୋ?" କହିକିରି। ବେଲେ ସେ କହେଲା, "ମାଘେ କରବୁ ଆଉ ଇହାଦେ ନା କର୍, ଆଉ କେନ୍ସି ବି ଶୁଭ୍ କାମ୍ ପୁଷ୍ ମାସ୍ ଥି ନା ହୁଏ, ତ ନା କରିଥେଇ ଦେଇତା। ପୂଜା ପାଠ୍ ଟିକେ କରବୁ ବେଲେ ମାଘ ମାସେ ନ କରବୁ, ଭଲ୍ ହେବା" ବୋଲିକରି। ତ ମୁଇଁ ମାଘ ମାସେ କିନି ସତ୍ୟନାରାୟଣ ପୂଜାଟେ କର୍ମି। ଆଉ ଆପଣମାନଙ୍କୁ ବି ଇନଭାଇଟ୍ କର୍ମି, ଆପଣମାନେ ବି ଆସ୍ବେ। ତ ଦେଖୁନ୍ ଇଟା, ଆଉ ଉପରକେ କିନି ମୁଇଁ ରଙ୍ଗ ଲଗେଇ ପକାତି ନିଜେ ନ, ଲେକିନ୍ କାଁ କରବ, ମୁଇଁ ଟିକେ ଚଢ଼ି ନା ପାରେ ଉପରକେ, ମାନେ କି ଯେନ୍ତା ସିଢ଼ି ମାନକେ ଟେଙ୍ଗରି ହେଇକିରି ରଙ୍ଗ ନା ଲଗାସନ୍ କେଁ, ମୁଇଁ ବିଲକୁଲ ନାଇଁ ପାରେ। ମତେ ସିଢ଼ି ବେଲେ ବଡ଼ା ଡର୍ ଲାଗ୍ସି, ସେଟା ବି ବାଉଁଶ୍ ସିଢ଼ି। ମୁଇଁ ସୋଚ୍ ପଛେ କେନ ମାନେ କି ଏନ୍ତା ଚଢ଼ିକିରି ଯେତ୍କି ଦୂର୍ ଲହପାବା ହେତ୍କି ଦୂର୍ କରିଦେମି, ବାକି ଏନ୍ତା ଚଢ଼ିକିରି ସିଢ଼ି ଥି କର୍ ବେଲେ ମୋର୍ ଦ୍ୱାରା ନାଇଁ ହୁଏ। ତ ହେଥିଲାଗି ମତେ ଯେତ୍କି ଦୂର୍ ପହଞ୍ଚା ପହଞ୍ଚି କରି ପାରୁଛେଁ ମୁଇଁ ସେତ୍କି ଦୂରୁ ମୁଇଁ ରଙ୍ଗ ଲଗେଇନେମି, କହୁଛେଁ ମହାରାଜକେ, ତମେ ଉପରଟା ଲଗେଇଦେବ। ଆଉ ମହାରାଜ ଆମର ପହେଲା କିନି ପେଣ୍ଟ କାମ୍ କରି ଯାଉଥିଲେ। ଯେତେବେଲେ ମୁଇଁ ବିହା ହେଲି, ବଛରେ 2 ବଛର ପୁରା ଜୋର୍ ଦେଲି ତାହାକୁ କି ତମେ କିଛି କବାର୍ ନା କରବାର୍, କେନ୍ତା ଚଲମା, କାଣା କର୍ମା ବୋଲିକିରି ବହୁତଟେ ମାନେ କି ସେନ୍ତା କରି ବସଲି ବେଲେ କିନି ତାପରେ ପେଣ୍ଟ କାମ୍ କରି ଯାଉଥିଲେ। ତ ସେ ଭଲସେ ଜାନସନ୍ ପେଣ୍ଟ କାମ୍ କରି। ତ ହେଥିର୍ଲାଗି ମୁଇଁ କହୁଛେଁ କି ତାହାକୁ ଲୋକ୍ ବା କାହାକେ ନା ଡାକୁ ପେଣ୍ଟ କରବାର୍ ଲାଗି, ତମେ ନିଜେ କରିଦେବ। ତ ବସ୍, ଆଉ ଦେଖୁନ୍, ଇଟା ସବୁ କରି ସାରଲି ଧୁଆ ଧୁଇ, ମାନେ ରନ୍ଧା ଘରକେ ଖାଲି ଧୁଇ ଦେଇଛେଁ। ତାପରେ ମୁଇଁ କିନି ବେଡ଼୍ର ଯେନ୍ ବେଡ଼ସିଟ୍ ପତର୍ ଅଛେ ସବୁକେ ଝାରି ଦେମି। ଆଉ ସବୁକେ ଯଦି ସଫା କରିଦେମି ଆଉ ବେଡ଼୍ଟା ଯଦି ପଡ଼ିଥିବା କିନି ବେଲେ ହେତି ତ ଜହ ଧୁଇଲ୍ ଅଛି, ଯେତ୍କି ଧୁଇଲ୍ ଅଛେ ସବୁ ବେଡ଼୍ ଥି ହିଁ ଅଛେ। କାଏଁଯେ ବେଲେ ଇନେ ଇ ପାଖେ ନ ସବୁ କଟା ଚୁପା କରିଛନ୍, ପଥରର ଯେନ୍ ଧୁଇଲ୍ ନାଇଁ ଉଡୁଥିଲା କେ, ଓ ଖତରା ଧୁଇଲ୍ ଏ ସେଟା, ନାଇଁ କହନ, ସବୁ ଗୁତି ଉଡ଼ିକିରି ପୁରା ବାଲ୍ ପୁରା ପାଚଲା ମୁଡ଼ି ବାଗିର୍ ହେଇଯାଉଥିଲା, ହେତ୍କି ଧୁଇଲ୍ ଉଡୁଥିଲା। ବେଲେ ପଲଙ୍କ୍ ଥି ତ କି ଜାନେ ଗଦା ଗଦା ଧୁଇଲ୍ ଥିବା। ତ ମୁଇଁ ଭାବଲି କି ଆଗ ବେଡ଼ସିଟ୍ କେ ଚେଞ୍ଜ କରସି, ଆଉ ଭଲସେ ଝାରି ଝୁରା କରି ତାପରେ ନୂଆ ବେଡ଼ସିଟ୍ ଗୁଟେ, ନୂଆ ମାନେ କି କାଚଲା ବେଡ଼ସିଟ୍ ଗୁଟେ ଦସେଇ ଦଉଛେଁ। ଆଉ କମଲ୍ ମାନକେ ବି ବହୁତଟେ ଧୁଇଲ୍ ଅଛି, ବାକି କାଁ କରବ, ଇ ଖରା ଥି କିନି, ଖରା ଥି କହେସି, ଇ ଜାଡ଼େ କିନି କମଲ୍ କାଚବ ବେଲେ କିନି ବିଲକୁଲ ବି ଆଉ ନାଇଁ ଶୁଖେନ ଦିନେ ଥି, ଆଉ ଜାଡ଼େ ମରବାରେ। ତ ହେଥିଲାଗି ଆଉ ଅଛି କମଲ୍, ବାକି ମୁଇଁ ସେଟା ମାନେ ରଖିଦେଇଛେଁ କେତେ ବହରାମି। ତ ମୁଇଁ ଭାବଲି କି ଇହାଦେ ନା କାଚେ, ଥାଉ, ଟିକେ ଝାରି ଝୁରା କରି ଖରା ଥି ଦେଖେଇ ନେମି। ଆଉ ଆରାମସେ ଯେତେବେଲେ କିନି ପୁରା ଖରା ମାନେ ହେଇଯିବା, ଜାଡ଼୍ ମାସ୍ ପଲେଇଯିବା, ତାହାର କାଚିକିରି ରଖମି ନ ସିଧା। ତ ଦେଖୁନ୍, ଇଟା ସବୁ କରିଦେଲି। ତକିଆ ଖୋଲ୍ ମାନେ ବି ଲଗେଇ ଲୁଗା ଦେମା। ଆଉ ଇଟା ସବୁ କାଚିମି, ଇହାଦି କାଚିମି, ଇଟାକେ ଥୁଏଁ ନାଇଁ। ଆଉ ଇହାଦି କାଚିଦେମି। ଆଉ ମୋର୍ କାମ୍ କରତେ କରତେ 10:30, 11, 12 ବଜିଗଲା ପୁରା। ସବୁ ଧୁଇଲି, ପୁଛଲି, ବନ୍ଧାଲି, ଆଉ ଫେର୍ ଥରେ ଥରେ ନା ପୁଛା ମାରି, ତିନ୍ ଥର୍ ଚାର୍ ଥର୍ ଲେଖା ପୁଛା ମାରିଛେଁ ଆଜକା। କାଏଁଯେ ବେଲେ ଥରେ ଥି କିନି ସିରମିଟ୍ର ଚିହ୍ନା ଚିହ୍ନା ମାନେ ପଲେଇ ଆସୁଥିଲା। ତ ମୁଇଁ ଭାବଲି କି ଥରେ ମାରିଦେଲି, ଫେର୍ ସଫା ପାଏନ୍ଟେ ଆନଲି, ଫେର୍ ଥରେ ମାରିଦେଲି, ହେନ୍ତା କରି କରି ଦୁଇ ଥର୍ ତିନ୍ ଥର୍ ଆଜକା ପୁରା ସଫା କରିଛେଁ। ହେଲେ ଯେ ଏକର୍ ସଫା ହେଇଛେ। ଆଉ ସଫା କଲା ବେଲକେ ମୁଇଁ ସମକୁ ମନା କଲି କି ଆମର୍ ରୁମ୍କେ କେହି ଢୁକବ ନାଇଁ। ଆଉ ଇଟା ମାନେ ଦେଖୁନ୍, କାର୍ଟୁନ୍ ମାନେ ସାମାନ ମାନେ ଇଟା। ଆଉ କିଚେନ୍‌ର ସାମାନ ଏ, ଯେନ୍ଟା କି ବହୁତ ଜଲ୍ଦି ମୁଇଁ ଆପଣମାନଙ୍କୁ ଦେଖାମି। ଆଉ ଚାହେଁବେ ବେଲେ ରିଭ୍ୟୁ ବି ଦେଇଦେମି, ବାକି ଅଧା ଲୋକ ରିଭ୍ୟୁ ପସନ୍ଦ ନାଇଁନ, ଫିର୍ ବି ମୁଇଁ ଦେମି। ତ ଦେଖୁନ୍, ଏଇଟା ମୁଇଁ ପୁଛା ଲଗେଇ ଦଉଛେଁ, ଦୁଇଥର ତିନିଥର କରି ପୁଛା ଲଗେଇନିମି, ତାହେର ମୁଇଁ ଯିମି ଗାଧି। ଆଉ ନାସ୍ତା ପତର ଇଟା ମା'କେ ମୁଇଁ ଦେଇଦେମି ଆଘୋ, ଆଉ ଆମେ ତ ଦୁହି ପଟ ଆସ୍ଲେ ଖାଏମୁ ଆରାମସେ। ଆଉ ଆଜକା ବହୁତ ଲେଟ୍ ତ ହେନ୍ତେ ବି ହେଲାନ, ଆଜକା 12-1 ବଜି ଯିବା ଲାଗି ଲାଗୁଛେ ନାସ୍ତା କରବାରଟା। ତ ଆସ୍ଲେ ରନ୍ଧା ବଢ଼ା ବି କରାହେବା। ତ ଦେଖୁନ୍, ଇଟା ଗାଧି ବୁଡ଼ିକିରି ମୁଇଁ ପଲେଇ ଆସ୍ଲି। ମହାରାଜ ଆମର୍ ଦୁଆରେ ବସିଛନ୍, ଆଉ ମହାରାଜ କିନି ଭାବୁଛନ୍ କି କାଣା କରାହେବା ବୋଲିକିରି। ଆଉ ସେ ନଲ୍ ବାଲାକେ ବି ଡାକିଥିଲେ, ନଲ୍ ବାଲା ମାନେ ନଲ୍ ଯେନ୍ କୁଡ଼ାସନ୍ ଯେ, ତ ସେ ନାଇଁ ଆଏଲା। ତ ସେ ଇ କହୁଛନ୍ କି ଆଜ୍ ଚୁନା ଟିକେ ଆନ୍ମା ଆଉ ଘସି ଘୁସା ଦେମା ବୋଲି। ତ ଇଟା ମୁଇଁ ମୁଡ଼୍ କାନ୍ ବି ଛଡ଼େଇ ଦେଇଛେଁ। ଆଉ ଇଟା ଆମେ ନାସ୍ତା କରୁଛୁଁ ଦୁହି ପଟ। 12, 12:30 ହେଇଗଲାନ, ମା ତ କେତେବେଲୁ ନାସ୍ତା କଲେନ, ଆଉ ମୁଇଁ ରନ୍ଧା ବି ଷ୍ଟାର୍ଟ ନି ହେ କରେ। ତ ଇହାଦେ ଇନୁ ଗଲା ପରେ ମୁଇଁ ଭାତ୍, ଦାଏଲ୍, କାଁକାଡ଼ା ବସାମି। ଆଜକା ଅରୁଆ ଭାତ୍ ଟିକେ କରିନେମି। ଆଉ ଅରୁଆ ଭାତ୍ କଲେ କାଣା କି ଜଲ୍ଦି ହେଇଯାଏସି। ଆଉ ଗ୍ୟାସ୍ ଥି ଦୁହି ଆଡ଼େ ବସେଇଦେମି, ଇଣ୍ଡକ୍ସନ୍ ଥି ତିନିଟା ଜିନିଷ୍ ବସେଇଦେମି ବେଲେ ଏକେ ଘାଏକେ ରନ୍ଧା ବି ସରିଯିବା ମୋର୍। ତ ଇଟା ଦୁଆରେ କିନି ଯେନ୍ ଖରା ଟିକେ ନା ଦଉଛେ କେଁ, ବଡ଼ା ସୁନ୍ଦର ଖରା ଦଉଛେ, ମାନେ କି ଉଠ୍ତି ବାଗିର୍ ନାଇଁ ଲାଗ୍ବାର୍। ଆଉ ମୁଡ଼୍ ଛଡ଼େଇଛେଁ, ଆଉ ସେଟା ବି ଥଣ୍ଡା ପାନି ଛଡ଼େଇଛେଁ। ଆଏଜକା କାଣା ହେଲା ନା, ନଲ୍ଟା ବନ୍ଦ ହେଇଗଲା। ମୁଇଁ 11-12 ବଜେ ଗାଧବ ବେଲେ ନଲ୍ ଆଉ କେନ ଥିବା, ବନ୍ଦ ହେଇଗଲା ବେଲେ କିନି ଥଣ୍ଡା ପାଏନ୍ ଥି ହିଁ ଗାଧବାର୍ କେ ପଡ଼ଲା। ତ ମୁଡ଼୍ ଛଡ଼ାବ ବେଲେ ଥଣ୍ଡା ପାଏନ୍ ଥି କିନି ମହା କଡ଼ା ହେସି। ତ ଫିର୍ ବି ଆଜକା ଛଡ଼ାଲି, ଆଉ କାଁ କରବ। ତ ଦେଖୁନ୍, ନାସ୍ତା ପତର୍ ସରିଗଲା। ତାପରେ ଇଟା ମୁଇଁ ଝୁଲା ଧରିକିରି ବସିଛେଁ, ମହାରାଜକେ କହୁଛେଁ କି ଯ ହଟଲି ଘାଏ ଯିବ, କିଛି ତୁନ୍ ଶାଗ୍ ନାଇଁ ଥାଇ। ଆଜ୍ ଯେହେତୁ ଶୁକ୍ରବାର, ଆଜକା ବଜାର ବସ୍ସି ଆମର୍ ଇନ, ତ ଆଜକା ଭଲସେ ତୁନ୍ ଶାଗ୍ ମିଲିଯିବା, ଯ ଆନବ ବୋଲି। ବାକି କାଁ କରବ, ଲେଟ୍ ହେଇଗଲାନ। ଆର୍ ଲେଟ୍ ହେଇଗଲେ କାଣା ହେସି ନା, ବଚା କୁଚା ସାମାନ ମାନେ ଥିସି, ଯେନ୍ଟା କି ଲୋକମାନେ ଫ୍ରି ଥି ବି ଅଧା ଦେଇଦେସନ୍। ତ ହେନ୍ତା ଏ। ତ ସେ କହୁଛନ୍ କାଁକାଡ଼ା ଆନମି ଯେ କହ ବୋଲିକରି। ତ ମୁଇଁ ତାହାଙ୍କୁ କହୁଛେଁ ଇଟା କି ସେଟା ଆନବ ବୋଲିକରି। ତ ସେ କହୁଛନ୍, ହଁ ଠିକ୍ ଅଛେ, ଦିଅ, ପଏସା ଦିଅ, ଝୁଲା ଦିଅ, ମୁଇଁ ଯାଉଛେଁ ବୋଲି। ଆଉ ବହୁତ ଲୋକ୍ ପଚରଉଥିଲେ ମତେ, ଆଘ ତ ମୁଇଁ କହିଥିଲି, ବାକି ଏଥର କିନି ବହୁତ ଲୋକ୍ କହୁଥିଲେ କି ଏ ଦିଦି, ତମେ ମହାରାଜ ମହାରାଜ କାଁଯେ କହେସ ଗୋ ବୋଲିକରି। ହେଥିର୍ ପ୍ରଶ୍ନଟା ମୋର୍ ପୁରାନା ଭିଉଅର୍ସ ଯେନ୍ ଅଛନ୍ କିନି ସମସ୍ତେ ଜାନିଛନ୍, ବାକି ନୂଆ ମାନେ ଯେନ୍ ଅଛନ୍ ସେମାନେ ବୋଧେ ନାଇଁ ଜାନି। ତ ମହାରାଜ ମୁଇଁ ଇଥିର୍ ଲାଗି କହେସି, ଦେଖ, ଛୁଆ ପିଲା ଥିଲେ କାଣା ହେସି, ମୋର୍ ଛୁଆର୍ ବାପା କି ନନିର୍ ବାପା କି ବାବୁର୍ ବାପା ବଲସନ୍। ବାକି ମୁଇଁ କିନି ଆଘ ଆମର୍ ଇମାନେ, ଆମର୍ ଇମାନେ କହୁଥିଲି ବେଲେ କିନି ମତେ ଲାଗଲା, ଦେଖ, ଆମର୍ ଇନ କିନି ଆମର୍ ଜାତିକେ, ମାନେ କି ବୈଷ୍ଣବ ଜାତିକେ ମହାରାଜ ମହାରାଜ ବଲସନ୍। ତ ମୁଇଁ ଭାବଲି କି ଚଲୋ ମହାରାଜ ନ କହେସି ମୁଇଁ, ହେଲେ ଆପଣମାନେ ବି ବୁଝିଯିବେ ବୋଲିକରି ହେଥିଲାଗି ହିଁ ମହାରାଜ। ଆଉ ଇହାଦେ ଇଟା ଟାଇମ୍ ହେଇଗଲାନ 12:30। ଆଉ ନାସ୍ତା ପତର୍ ସରଲା। ଆଉ 12:30 ବଜେ କାଣା ହେଲେ ନାସ୍ତା କରବ, ଇହାଦେ ତ ଖାଇବାର ଟାଇମ୍ ହେଇଗଲାନ। ତ ଦାଏଲ୍ ଭାତ୍ ଇଟା ମୋର୍ ହେଇଯାଇଛେ। ତୁନ୍ ତୁନା ଟିକେ ରାନ୍ଧମି। ମହାରାଜ ଯାଇଛନ୍ ଇଟା ହଟଲି, ହାଟ୍ ବସୁଛେ ଆଜକା, ଶୁକ୍ରବାର ଏ। ତ 12:30 ବଜେ ଯାଇଛନ୍, କି ଜାନେ କାଁ କାଣା ପାଏବେ କି ନା ପାନ୍, କିଛି ନା ପାନ୍ ନ। ଇହାଦେ ଇ 12:30 ବଜେ କାଣା ମାନେ କି ଥିବା, ଆଉ ସବୁ ବାଛା କୁଛାଟା ଥିବା। ତ ତାଙ୍କୁ ମୁଇଁ କହିଲି କାଁକାଡ଼ା ଆନବାର୍ ଆଏ ଯେ ସବୁ ବତେଇ ଦେଇଛେଁ। ତ ଇହାଦେ ମୁଇଁ ଖରା ଥି ବସିଛେଁ, ଦେଖୁନ୍ ମସ୍ତ ଲାଗୁଛେ ଖରାଟା ପୁରା ରସଗୁଲ୍ଲା ବାଗିର୍। ବହୁତ ଜାଡ଼ ବି ଲାଗୁଥିଲା ଆଜକା, ଥଣ୍ଡା ଥଣ୍ଡା ପାଏନ୍ ଥି ଗାଧଲି ଯେ। ତ ହେଥିଲାଗି ଘାଏ ବସମି, ଦାଏଲ୍ ଭାତ୍ ହେଇଛେ ନ, ତୁନ୍ ଆନଲେ କାଁକାଟା ରାନ୍ଧି ହେବା। ଆଉ ନାସ୍ତା ଲେଟ୍ରେ ଖାଇଛୁଁ, ମାନେ ଖାନା ବି ଲେଟ୍ରେ ହିଁ ଖାଏମୁ। ତ ଫିର୍ ଦେଖମା କାଁ କାଣା କର୍ମା ଯେ। ଆଉ ଇଟା ହଉଛେ ଆଜିର୍ ବ୍ଲଗ୍‌ର ଛୋଟ୍ ଛୋଟ୍ ଫଟୋ ମାନେ, ଯେନ୍ଟା କି ମୁଇଁ କ୍ୟାପଚର୍ କରିଥିଲି। ତ ଚାଲୁନ୍ ଇ ଭିଡିଓକେ ଏଣ୍ଡ କର୍ମା। ମୋର୍ ଭିଡିଓ ଯଦି ଆପଣମାନଙ୍କୁ ଆଜିର୍ଟା ଭଲ୍ ଲାଗଲା ବେଲେ ଲାଇକ୍ କରବାଟା ନାଇଁ ଭୁଲବେ। ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ଲାଲ୍ ସବସ୍କ୍ରାଇବ୍ ଚିହ୍ନାକେ ଦାବି କରି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। କାଏଲ୍‌କା ଗୁଟେ ସବସ୍କ୍ରାଇବରଟେ କହିଲେ ମତେ, ଦିଦି, ଯାହାକେ ଭଲ୍ ଲାଗ୍ବା ତମର୍ ଭିଡିଓ, ସେମାନେ ତ ଆପନେ ଆପ୍ ହି ସବସ୍କ୍ରାଇବ୍, ସେୟାର ଆଉ ଲାଇକ୍ କରବେ, କହେବାର୍ କେ ନାଇଁ ପଡ଼େ, ରିକ୍ୱେଷ୍ଟ କରବାର୍ କେ ନାଇଁ ପଡ଼େ। ବାକି ହଁ, ମୁଇଁ ବି ଜାନୁଛେ ସେଟା। ବାକି ନା କାଣା ହେସି କି କିଛି ଲୋକ୍ ନା ଦେଖବାର୍ ଥି ମାନେ ଏତ୍କି ସେନ୍ତା ହେଇଯାଏସନ୍ ଯେ କିନି ମାନେ ଭୁଲି ଯାଏସନ୍ ସବସ୍କ୍ରାଇବ୍ କି ସେୟାର କି ଲାଇକ୍ କରବାର୍ଟା। ତ ହେଥିଲାଗି ମୁଇଁ ଟିକେ ୟାଦ୍ ଦିଲେଇ ଦେସି। ତ ବସ୍ ହେତ୍କି ଲାଗି ବୋଲିକରି ହିଁ ମୁଇଁ କହେସି। ତ ଚାଲୁନ୍ ଇ ଭିଡିଓକେ ଏଣ୍ଡ କର୍ମା, ରଖୁଛେଁ, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ସେତ୍କି ବେଲେ ତକ୍ ଟାଟା।